ରନ୍ଧା ବଢ଼ା ସରିଗଲାନ। କାଣା କାଣା ରାନ୍ଧିଛେଁ ଦେଖୁନ୍। ଏଇଟା ତ ଦାଲ୍ ପରଜି ଦେଇ ସାରିଥିଲିନ, ଆଉ ଜହ୍ନି ରାଇ କରିଛେଁ ନୂଆ ପ୍ରକାରରେ, ଆଉ ଏଇଟା ହେଣୁଆ ପାତଲଘଣ୍ଟା, ଏଇଟା ଶାଗ୍, ଖଡ଼ା ଶାଗ୍, ପୁରା ଟିକେ ହେଲେ ଯେ ଶାଗ୍ ଆମର୍ ଘରେ ବି ତାର୍ ବାପାର୍ ଲାଗି, ସେ ତାମାନେ ନି ହେଲେ ନି ଚଲନ୍ ଶାଗ୍ଟା। ଆଉ ଏଇଟା ପଣସ ଭଜା, ପଣସ ଥିଲା, ଏବର୍ ପଣସ ମାନେ ପୁରା ସେ ଏନ୍ତା ଚେରୁଆ ବାଗିନ୍ ହେଇଗଲାନ, ସିଝେଇ କରି କରିଦେଇଛେଁ। ଏଇଟା ଆଲୁ ଭାଜି ଦେଇଛେଁ। ଇଟା ହଉଛେ ଚନା ସବୁ, ମାଖନ୍ ସବୁ ମିଶେଇ କରି ମିକ୍ସ ତରକାରୀ କରିଦେଇଛେଁ, ବୋଲେ ଚନା, ଆଲୁ, ମାଖନ୍, ବାଇଗନ୍ ସବୁ ମିଶେଇ କରି। ଆଉ ଇଟା ଦେଖୁନ୍, ମାଛକେ ଶୁଖା କରି ଫ୍ରାଏ କରିଦେଇଛେଁ। ଆଉ ଇଟା ଭଜାଟା ଅଧା ରଖିଦେଇଛେଁ, ଯେ ଯେନ୍ଟା ଖାଏବେ ଖାଏବେ। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପନେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇ ଭିଡ଼ିଓ ହଉଛେ 2 ନମ୍ବରଟା, ଯେନ୍ଟା କି ପହଲା ଭିଡ଼ିଓ ଗଲାନ। ତ ଯେନ୍ କୁନୁଆ ଆସବେ ଯେତେ ରନ୍ଧା ବଢ଼ା କରୁଛୁଁ ବୋଲିଥିଲି ନି, ଏଇଟା ହଉଛେ ତାର ସେକେଣ୍ଡ ପାର୍ଟ, ଯେନ୍ଟା କି ହେଟା ରନ୍ଧା ବଢ଼ା କରିଥିଲି। କାଜଲ ଘରେ ଆସିଲେ ସେଦିନ, ତ କାଜଲ ଘରେ ଆସିବେ ବୋଲିକରି ହେଟା ରନ୍ଧା ବଢ଼ା ମାନେ ହେଇଥିଲାନ। ତ ଆର୍ ଖାନା ପିନା ତାକର ଆସଲାଟା ନେଇ ଦେଖିନ ସେମାନଙ୍କୁ। ତ ଏଇଟା ଆମର ଖାନା ପିନା ସରିଗଲା, ବାଦଲ ପାଗ ବି କରିଥିଲା ଯେ ନିଏ। ଏଇଟା ଆମେ ଆଇଛୁଁ ମୋର୍ ମାଉସୀ ଶାଶ୍ ଘରକେ। ତ ରକି ଆଇସିଥିଲେ ବୋଇଲେ ନିଏ, ତାମାନେ ଆଉ ଗୁଟେ ଜାଗାକେ ବି ଯିବାର ଅଛେ, ସେଟା ତ ପଛେ ଯିମୁ, ବୋଇଲେ ସେଟା କାଜଲ ଭେଟ୍ ହେଇଯିବେ ସେଠାନକେ। ବୋଇଲେ ଏଇଟା ମାଉସୀକେ ଦେଖି ଯାଇଛୁଁ, ମାଉସୀ ପଡ଼ିଥିଲେ ବୋଇଲେ ଏଇଟା ତାକର ଗାଁକେ ପହଞ୍ଚି ଗଲୁନ। ଆଉ ଘର୍ ଟିକେ ଆମେ ପାସରି ଦେଇଥିଲୁ, କାଁ ହେଲା ଯେ କହୁନ୍ ତ, ବହୁତ ଦିନୁ ଆଇଲେ ହେନ୍ତା ହେସି। ତ ମୁଇଁ ଆଇବାଟା ନିକେ ଦୁଇ ଥର ହେଇଛେ ମାଉସୀ ଘରକେ, ଏଇଟା ସାଙ୍ଗେ ତିନି ଥର ହେବା। ତ ନାନୀ ଆଗରୁ ଅସା ଉସି କରିଥିଲେ ନ, ଯେତେବେଲେ ମୁଇଁ ବିହା ନି ହେବାର ଆଗରୁ ବି ଆସନ୍ ମାଉସୀ ଘରେ ବି ଯାଉନ୍। ଏବେ ନି ପାରବାର୍ ଯେ ଆଉ ନି ଯିବାର୍ ନ ବୋଇଲେ ପଡ଼ିଥିଲେ ବୋଇଲେ ତାକୁ ଏଇଟା ଦେଖି ଆଇଛୁଁ। ତ କାଜଲ ବି କେଭେ ନାଇଁ ଆସିତେ ଇଠାନକେ, ତ ହେଟା ଆସଲେ। ଆଉ ଯେ ଆମର୍ ଘରକେ ନିଏ ଯେନ୍ ଜୟଦେବ ବୋଲିକରି ଆଏସନ୍, ତାକର୍ ସେ ଜୟଦେବ ଖରାପ ହେଇଗଲେ, ତ ତାକର୍ ଘରକେ ବି ଭେଟ୍ ପଡ଼ିଯାଉଁ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ, ଯେମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଇଟା ପଚରାଲୁଁ, ମାଉସୀ ଘର୍ ଟିକେ ପାସରି ଦେଇଥିଲୁଁ ଗଲିଟା ବୋଇଲେ ନି, ଏବେ ତ ଘର୍ ମାନେ ହେଇଗଲା ନୂଆ ନୂଆ ଘର୍ ମାନେ, ସେଥିର ଲାଗି ଭୁଲି ଯାଇଥିଲୁଁ, ଫେର୍ ଏଟା ଦେଖଲାକେ ଫେର୍ ଜାନଲୁଁ। ତ ଚାଲୁନ୍ ମାଉସୀକେ ଭେଟ୍ ପଡ଼ମା। ମା ମାନେ। ବୋଇଲେ ରାଜାପାଲି। ପଳେଇଗଲା ବୁଧା। ବୋହୂ ମାନେ ଗୋ, ରାଜାପାଲି। ହଁ, ମୋର୍ ନାନୀ ରାଜାପାଲି। ହଁ, କହ ମା, କହ, କର, କର। ଆମେ ଆଏସୁଁ ଆର୍ ବଏସୁଁ ଆର୍ ଯାଏସୁଁ। ହଁ, କେଁ ହେଲା? ଠିକ୍ କରସ, ଆଏସ ଯେ। ଆସୁଁ, କଥାବାର୍ତ୍ତା ଆସୁଁ ଯେ। ଫଟୋଟେ ଘିଚବା କହି କରି ସକାଳ ତମର। ସମକୁ ଧରିକି, ସମକୁ ପାଖେ ଆନ ମାନକି। ଭଲ କରି। ମାମା ପାଖେ। ହଁ, ଥ, ଥ, ଥ। କେନ୍ ବୋହୂ କେ? ଏ, ମିତା ଗଲା, କଲେ ନ। କଲେ ନ, କଲେ ନ। ମୋ ନାତି ଘରେ ଆର୍ ଗୁଟେ ଛୁଆ କର। କର୍ମା, କର୍ମା। ହାତ ମାନଛୁ। ବଡ଼ ହେଲାନ। ସଦାବର୍ତ୍ତିଆ ପଡ଼ା ଘରେ, ହଁ। ଦାନୀ ପଡ଼ା ଘରେ। ଦାନୀ ପଡ଼ା। ହଁ ଗୋ। ଠିକ୍ ତମେ ଭାଇ କର, ଫଟୋ କର ଯେ ଠିକ୍। ହଏ, ହଏ। କରୁଛି। ହେଲା ଯେ। ହଏ, ହଏ, ପଡ଼ିଥିଲେ। ଆସି, ଆସ, ଇନକେ ହେଲା, ଆସ, ଏ ବା। ଏ ମା, ଆସ ରେ, ଇନକେ ଆସ। ଏ କେତେ ଦୂର ଚାର୍ ଚକିଆ ଯାଇଛୁ? ଖାଇ ପିଇକି ଆଇଲୁ। ମୋ ଝି ଘରେ ଆଜି ଆଇଛନ୍ ତ। ଦେଖି ଆର୍ ସହଜେ ଆମେ ତ ଏତେ ବସିକରି ଆସି ନି ପାରୁ। ହଁ, ଯେ ସେ ମଝିଆଟା ବି ଗଲା ଏଇଟା। ହଁ। ସଭେ ଦେଖୁଛନ୍ ଗୋ। ସମସ୍ତେ ଦେଖୁଛନ୍। ଯେ ଜହକିରି ଇଟା ସଉକି ଆମର ମୁନିଟା। ଗୋଲୁ, ହଁ, ଗୋଲୁ କେ ପୁରା ବହୁତ ସଉକି ତା। ଏ ଯିବୁ କା ଆମର ଘରକେ? ସାଙ୍ଗେ ସାଙ୍ଗେ ଫେର୍ କହେସି, ଏ ଦେ ଗୋଲୁ ଫେର୍ ଛାଡ଼ଲା ନ ବସି ବରାର କହେସି। ତ ବହ ଆମର୍ ଘରକେ ଯାଏସନ୍, ଜୟଦେବ ଖରାପ ହେଇଗଲେ ବୋଲେ ଆମମାନଙ୍କର ବହୁତ ଦୁଃଖ ତାମାନେ, ଆର୍ ସେ ଆର୍ ଯାଇ ଆସି ବି ନି ପାରବାର୍ ନ, ଇହାଦେ ବର୍ଷେ ତକ୍ ତ ନି ଯାନ୍। ବୋଇଲେ ଇଟା ତାକର୍ ଘରକେ ଇଟା କାଜଲ ଭେଟ୍ ହେଇ ଆସଲେ, ଯେନ୍ଟା କି ସେ ନି ଆସିଥାଇ, ଆମେ ଆଗରୁ ଆସିଥିଲୁ ନ ସେ କାମ୍ ବେଲକେ। ବୋଇଲେ ଇଟା ତାକର୍ ଘରେ କେତେଟେ ଆମ୍ ଫଲିଛେ। ଏଟା ଛୁଆଟେ ଯେନ୍ ଥିଲା ନି, ଆମର୍ ଭିଡ଼ିଓ ସବୁ ଦେଖସି, ଆଉ ଏଟା କହୁଥିଲେ ତୁମର୍ ଭିଡ଼ିଓ ମୁନି ଆଉ ଗୋଲୁର ଯେନ୍ ଡାନ୍ସ ଦେସି ସେଟା ବହୁତ ଦେଖସି ବୋଲିକରି ଏଟା କହୁଥିଲେ। ସେ ଛୁଆ ବହୁତ ତାମାନେ ବହୁତ ସଉକି କରସି ଦେଖବାର୍ ଲାଗି। ତ ଇନୁ ଇଟା ଆମ୍ ପଠେଇ ଦେଇଥିଲେ ବି ଆଚାର୍। ଆଚାର୍ କରବାର୍ ଲାଗି। ତ ଇଟା ରାତି ନିକେ ଆମର୍ ଘରକେ ଫେର୍ କୁନୁଆ ଆସ୍ଲେ, ଯେନ୍ଟା କି ମୋର୍ ନାନାର୍ ପୁଅ ବହ ଆଉ ଯେ ଝି ଜୁଏଁ ଆଉ ତାର୍ ନାତି ନାତେନ୍ ମାନେ ସମସ୍ତେ ଆଇଛନ୍। ତ ଆମର୍ ଘର୍ ଟିକେ ନିକେ ଭିତର୍କେ ହେସି ବୋଲିକରି ଯେନ୍ ମାନେ ରୋଡ଼୍ରେ ଗଲେ ବି, ତାମାନେ ସୋନପୁର୍ ରୋଡ଼୍ ହଉ କି ସମ୍ବଲପୁର୍ ରୋଡ଼୍ ଆଡ଼େ ଗଲେ ବି ନିକେ, ତାମାନେ ଆସି ନି ପାରନ୍, ଟିକେ ଭିତର୍କେ ହଉଛେ ବୋଲେ ଇମାନଙ୍କୁ ମୁଇଁ କହିଥିଲି ଯେନ୍ତା କଲେ ବି ଯିବ ବୋଲିଥିଲି, ବୋଲେ ଇମାନେ ବିହା ଘର୍ ବହୁତ୍ ଯାଇଥିଲେ। ତ ଆସ୍ଲା ବେଲ୍କେ ହେଟା ଯିମୁ ନାନୀ ଯେନ୍ତା କଲେ ବି ବୋଲିଥିଲା। ତ ରିଙ୍କି କହିଥିଲେ ଆଏମୁ ବୋଲିକରି, ବୋଲେ ହେଟା ଆସ୍ଲେ। ଆର୍ ବହୁତ୍ ଖୁସି ଲାଗଲା ସମସ୍ତଙ୍କୁ ଦେଖିକରି, ବହୁତ୍ ମଜା ବି କଲୁଁ ସମସ୍ତେ ପୁରା। ଏ ଛୁଆମାନକୁ ଲେକିନ୍ ନହେଲେ ମଜା କର୍ମା। ଆମର ଉସ୍ତାଦ ନାଇଁ ଖାଲି ମସଲା ଥିଲେ ଯାଇଥିଲା। ଆଜି ରହିଲୁ ଯେ ତ ଏଇଟା କେତେ ମନେ ନାଇଁ। ଆମର ତାକେ ସବୁ ଛୁଆମାନେ। ପୁରା ଫ୍ରି ହେଇଗଲା ନା। ଦେଖଲା କିରା, ନାନୀକେ ହେଲୋ ଗାଇସ୍ ବୋଲଛେ। ହଏ। ତମର ଭାଇ ବନ୍ଧୁ ତ ଇନେ ଶୁଇଦେ। ନାଇଁ ଗୋ, ଗରମ ଲାଗୁଛେ, ଗରମ ଲାଗୁଛେ, ଏନ ଶୁଇବେ। ନାଇଁ, ସୁସ୍ଥରେ ଆଇଛନ୍, ଶୁଇବେ ଘା, ତାହାକୁ ଭଲ୍ ଲାଗବା। ଆମେ। ଆମ୍ବ ଖାବୁ, ଖା। ମାନେ ଖାଇ ଟେଷ୍ଟ ଲାଗୁଛି। ହେଲା ନା? ତ ଇହାଦେ ଟାଇମ୍ ହେଇଗଲାନ 10:30, ଆର୍ ଭିଡ଼ିଓ ଟିକେ କରୁଛେଁ, ଯେହେତୁ ରାତି ଲେଟ୍କେ ଶୁଇଲୁଁ। କାଲି କୁନୁଆ କୁନୁଆ ବୋଲିକରି ନି ପୁରା ବହୁତ ଟାଇମ୍ ବି ହେଇଗଲା। ସେମାନେ ବି ଗଲେ ଉଠିକରି 3 ବଜେ ବେଲେ, ଆର୍ ଭିଡ଼ିଓ କରି ବି ନି ପାରଲିନ 3 ବଜେ ଉଠଲାଟା। ତ ଇଟା ଇହାଦେ ରାନ୍ଧିଦେଲୁନ, ସକାଲେ କରିଥିଲୁ ପରେଟା ତରକାରୀ, ଆଉ ଯେ ଆର୍ ଅଲଗା ଯେନ୍ତା ଇଟା ନି କରି ରୁଟି ଆର୍ ପରେଟା ଦୁଇଟା କରିଥିଲୁ, ଯିଏ ଯେନ୍ଟା ଖାଇଲେ। ତ ଟିଫିନ୍ ପତର୍ ସରିଗଲାନ, ଇଟା ରନ୍ଧା ବଢ଼ା ବି ମୋର୍ ସରିଗଲାନ। ତ ଇଟା ଭେଣି ଆଲୁ ବଏଲ୍ କରି ଭାଜି ଦେଇଛେଁ, ଇଟା ରାନ୍ଧିଛେଁ ମୁଗ୍ ଦାଏଲ୍, ଭାତ୍ ହେଇଗଲାନ। ଆଉ ଯେ ମାଛ୍ ଭଜା ଅଛେ କାଲିରଟା, ଆଉ ଚିକେନ୍ ବି ଅଛେ ବୋଇଲେ ଦାଦା ଘରେ ଖାଇବେ, ମାଛ୍ ଭଜା ଅଛେ, ନାନୀ ମୁଇଁ କରି ଖାଇମୁ। ତ ଇଟା ଆମ୍, କଲମି ଆମ୍ ଗୁଟେ ଥିଲା ଯେ ନି, ଅଧା ଫାଲେ ମୁନି ଖାଇଥିଲା ଟିକେ, ଏଇଟାକେ ନି ଖଟା ବନେଇ ଦଉଛେଁ ପୁରା ଏନ୍ତା କରି। ଆଜି ଗୁଟେ ଅଲଗା ପ୍ରକାର ପୁରା କରିଛେଁ। ତ ଇଟା ଖଟା ବସବା ହେଇଆଇଲାନ, ସିଝିଲାନ ଆମ୍ ପୁରା ବଢ଼ିଆ ହେଇକରି। ତ ଆଜି ରନ୍ଧା ବଢ଼ା ଏତେ ନ, ତାମାନେ ଆର୍ କାଣା କାଣା ଯଦି ହେବା ବୋଲେ ଦେଖମି, କରମି, କେନ୍ତା କରମି ଯେ କେଜାନେ। ବୋଇଲେ ଇଟା ଏତେ ତ ସରିଛେ, ମାଛ୍ ମୁଜା ଅଛେ, ଖାଇଦମୁ ନା, ଆର୍ କିଛି ନି କରୁନ, ଆଜି କଧରା ଲାଗଲାନ ପୁରା। ଆଉ ଦିନେ ଦିନେ ହେନ୍ତା ଲାଗ୍ସି, ଆଉ ନାଇଁ ଶୁଇବେ ରାତି ଭଲ୍ କରି ବୋଇଲେ ନିକେ ଦେହ ଖରାପ୍ ଲାଗ୍ସି। ବୋଇଲେ ଇଟା ଆମ୍ ବି ଆମର୍ ହେଇଗଲାନ, ଆର୍ ଟିକେ ଶୁଖା ହେବା। ତ ସିଝିଗଲାନ, ଏଥି ଗୁଣ୍ ଟିକେ ଦେଇଦେମି, ସେ ଆଚାର୍ ଗୁଣ୍। ତ ଇଟା ସେ ହେଇ ଆସ୍ଲାନ ବେଲକେ ନି ସେ ଆଚାର୍ ମସଲା ଗୁଣ୍ ରଖିଥିଲି, ବୋଇଲେ ଟିକେ ଦେଇଦେଲି। ଆର୍ ଅଲଗାଟା କିଛି ନି ଦେନ, ବେଶୀ ମସଲା ଗୁଣ୍ ଗୁଣା ବି ନି ଦେ। ତ ଇଟା ଆଉ ଟିକେ